ସେ, ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲଛେ, ସେ ମାଗିହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ଦୁଃଖୀ ହଉଛନ୍ ସବୁ। ବୁଝଲ? ତେଣୁ କରି ମୁଁ ଶୁଣଲି ଆର୍ ଆସଲି। ଏଇଟା ମୋର ଗାଁର ଜୁଆଇଁ ଆସେ। ହଁ, ମୁଇଁ ତାକର ପାଖରେ ନୁ ବିହା ହେଇଛେ ନା କେନ୍। ବୁଝଲ? ଗୋଟେ କଥା। ତମର ଗାଁକୁ ଆସିକରି ମୁଁ 40 ବର୍ଷ ହେଲା। ଏବେ ଜଷ୍ଟ ଆସିଲି ନା, ଆଜ୍ଞା। ଯାଉଛେ ମା। ଆରୁ ଆମର ହେ ଛକ୍ ନା ଆସିଲେ। କାଣା ଦାଦା, ମୁଇଁ ଇଟା ମାନେ ସବୁ ବସିଥିନୁ ନା। ତାପରେ କାକା ଘରକେ ଗଲେ। ଆର୍ ସେମାନେ କହିଲେ ଯେ, କ୍ୟାଁ କାଜି କି ଇଟା ଗୋଟେ ଲୋକ ଇଟା ନାଇଁ ସେ, କାଲି ମତେ କାଣା କହେବେ, କାଣା କରବେ, ବେଲେ ତାଙ୍କର ବିଷୟରେ ତ ଚର୍ଚ୍ଚା ହେଇଛି କି ନି? ହେଁ? ମୂର୍ଖ ଝିଅ ଏପରି କାଣ୍ଡ କଲ ମା, ସମାଜ ପରେ ବଦନାମ। ଆମେ ଲୋକଙ୍କ ପାଖରେ ମୁହଁ ଦେଖେଇ ଏବେ ଜଷ୍ଟ ଆସା ଏମିତି ବାବାଜୀ ମତେ ଗୁ ଖୋଇଦେ ବୋଲିକରି ବାପା କହୁଛନ୍। ଏବେ କହୁଛନ୍। ତାଙ୍କୁ ସହ୍ୟ କରିକରି ଆସିଛି। ହଏ। ମୁଁ ତ ଜ୍ଞାନୀ ନାଇଁ ଜାନେ। କଣ ଅଜ୍ଞାନୀ? ନାଇଁ ଜାନୁ ଯେ ତୁଇ ଜ୍ଞାନୀ ହୋ କି ଅଜ୍ଞାନୀ ହୋ ଯେ ତୁଇ ଗୋଟେ ବାବା ସାଙ୍ଗେ ଯେନ୍ ଶାରୀରିକ ସମ୍ପର୍କ ରଖଲୁ, ଏକ ଦୁଇ ନମ୍ବର କଥା। ଦୁସରା ପିଲା କାଜେ ଭଲ ପେଇଲେ, ମୁଇଁ 10ଟା ପିଲା କାଜେ ଭଲ ପେଇଛେ ବୋଇଲେ, ପୁଣି ମୁଇଁ ଦୁସରା ପିଲା କାଜେ ଦି ରେତି। ଏଟା ବଡ଼ ସନ୍ନ୍ୟାସୀ ଭଗବାନକେ ଯତନା, ଯତନା। ସେ ମାୟା ମାରିଛେ। ଇ ଇ ଜାନସୁ କି? ଇ ତ କଥା। ଆଉ ଗୋଟେ କଥା କହ, ଶୁଣ, ଦୁନିଆ ଗୋଟେ ଏମିତି ଦୁନିଆ ହେ, ଆମେ ବି ଛୁଆ ପିଲା ପାଇଛୁଁ, ଆମେ ବି ଟୁକିଲ ପାଇଛୁଁ, ଆମେ ବି ପିଲା ପାଇଛୁଁ, ଆମେ ବି ଲୋକର ବାହାଘରକେ ଯାଉଛୁଁ, ଏବେ ମୁଇଁ ବାହାଘର ଯିବି ତା। ଗୋଟେ କଥା ମୁଇଁ କହୁଛେଁ, ଗୋଟେ ଲୋକ ଯଦି ୱାନ୍ସ ଯଦି ଗୋଟେ ଲୋକକେ ଭଲ ପାଇଗଲା ବାବା, ଆର୍ ଛାଡ଼ି ପାରିବନି। ତାକେ ଛାଡ଼ି ପାରିବ ନାହିଁ। ତାକେ ହେଲିକପ୍ଟର ଥି ଉଡ଼େଇ ବୁଲବ କି ଆଉ ସେ ବାବା। ଓଏ, ହିନ୍ତି ବାଲା ମୋକେ। ହଁ। ତୋକେ କେ ମୁଇଁ ଖେବି କି? କେଁ କେଁ କେଁ? ଇ ଆସେ କଥା ହୁଲେ, ମୋକେ ଟେରି କରି ଦେଖୁଛୁ କେ? ବେଲା। ବାବା। ଓଏ। ସେ ବାବାକେ ଫୋନ କଲି, ଆସବା କି ନି, ଆସବା କି ନି? ମୁଇଁ ତ ବୋଲଛେ ତାକେ କିଛି ନି କରୁଁ। ମୋକେ ଛୁଇଁ ଛାଡ଼ିବ ତ ସବୁ ମରିଯିବ ବୋଲଛେ ନା। କେନେ? କେ? ମୁଇଁ ଛୁଇଁବି। କେ ହେଲା? ତମେ ଡାକ ଆଗ ତାକେ। ବାପା, ଶୁଣ, ମୁଇଁ ସେ ଚୋରକେ ଫୋନ କରିଥିଲି। ମୁଇଁ ଆମର ବାସୁଦେବ ବାପାକେ ଫୋନ କଲି ସେ ଦିନରେ। ସେ ଚୋରର ନମ୍ବର ସଂଗ୍ରହ କରି ଫୋନ କଲି ଯେ ତୁ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲିକରି। କହିଲା କି ଆଜ୍ଞା, ମୁଇଁ ତୋଟାର ମୁଇଁ କିଛି ମାନେ କାମ ନାଇଁ କରବାର। ଏବେ ସେ କେଁ? ଶୁଣ, ସେ ବାବାଜୀର କଥା। ମୁଇଁ ଟୋଟାଲ ମୁଁ ସେମିତି ମାନେ ଖରାପ କାମ ନାଇଁ କରବାର ଆଜ୍ଞା। ହେଟା ମତେ ସହଜେ ସେ ନିନ୍ଦା କରୁଛନ୍। ହଁ, ମତେ ପଇସା ଦେଇଛନ୍ 56,000 ଟଙ୍କା ବୋଲିକରି କହେଲା। ସୁନା ଘିନି ଦେଇଛନ୍ ବୋଲଛୁଁ ଯେ ବାପା। ତାର ଭାଇ ଲାଗି ନେବା ଲାଗି ବଡ଼ା ଘାଟ। ଆଚ୍ଛା, ତାର ଭାଇ ପାଇଁ ହେଲେ ମା, ସେ ତ ବାବାଜୀ ଲୋକ, ବିଶ୍ୱ ବ୍ରହ୍ମାଣ୍ଡର ବିଶ୍ୱ ଧନକୁ କିଏ ରୋଗୀ ହେଲା, ଯୋଗୀ ହେଲା କି ଭୋଗୀ ହେଲା, ସେ ଧନକୁ ସଂଗ୍ରହ ଯୋରନ୍ଦା ମହିମା ଗାଦିରେ ବାନ୍ଧବାଟା ବୋଇଲେ କାହିଁକି କାର୍ଯ୍ୟରେ ସେ ପଇସା ଦଉଛି ସେ ମୂର୍ଖ? ବାପା, ମତେ ବାପା। ନାଇଁ, ନାଇଁ, ଏଟା ଠିକ କଥା ନା। ମୁଇଁ ଶୁଣନୁ, ଏବେ ଇନୁ ତ ସତ୍ କଥା କହେଲୁ, ଫାର୍ଷ୍ଟ କାଣା ଯେ ଭୁଲ କରମି ଯେ ଝିଅର ମାକେ। ତାର ତ ଭୁଲ ହେ। ମା, ସବୁ ତୁ ଜାଣିକି ମାମା ତୁନି ରହିଲୁ ମା। ଦୁଇ ନମ୍ବରରେ ମୁଇଁ, ଶୁଣ, ନାଇଁ, ନାଇଁ, ଶୁଣ। ଦୁଇ ନମ୍ବର ଭୁଲ ତ ଆଜ୍ଞା, ଏକ ନମ୍ବର ଭୁଲ ତ ଆଜ୍ଞା ଆପଣଙ୍କର ସମାଜ ଗୋଟେ ଏମିତି ସମାଜ ହେ ଯେ ଇଟା ଆପଣମାନଙ୍କର ମାନେ ଇଏ ଯେନ୍ ଆପଣମାନେ ଯେନ୍ ଇ ଡ୍ରେସ୍ ପିନ୍ଧୁଛନ୍, ଫାର୍ଷ୍ଟ ଇ ଡ୍ରେସ୍‌କେ ମୁଇଁ ନିନ୍ଦା କରୁଛେଁ। ହଁ, ବାପା, ରାଇଟ୍, ରାଇଟ୍। ଦୁଇ ନମ୍ବର କଥା ତାର ମାର ଏକ ନମ୍ବର ଭୁଲ ଅଛେ। କାଁ ଯେ ଆମେ ଗୁଟେ ସରଳ ମଣିଷ ହେ, ଆମର୍ ଦେହି ଲାଗି ସେ ବାବା ଧରୋ, ଗୁନିଆ ଧରୋ, ମନ୍ଦିରକେ ବି ଯିବାକେ ପଡସି, ଡକ୍ଟରଖାନା, ସେ ମା, ଡକ୍ଟରଖାନାକେ ବି ଯିବାକେ ପଡସି। ତାକେ ଆନିକରି ତାକେ ଫୁକା ଝୁଡ଼ା କରବାର ସତ୍ତ୍ୱେ ସେ ଯେନ୍ ଇ କୁକର୍ମ କରିଛି, ବୁଝିଲେ କି ନି? ତ ତାର ଭଲିଆ ଲୋକ୍ ତ ବୋଲୁଛ, ସତ୍ କଥା କହବାକେ ଗଲେ। ଅଧମ ବାପା। ଇଟା ସେ ଭଗବାନ ହେତ୍କି ନାଇଁ କରୁ, ତାକେ ଗୁ ଖୋଇଦେବା କଥା। ସେଥିର୍ ଲାଗି ସେ ତାକେ ଡାକ ଆର୍ ଏମିତି ସମାଜ କରାଯିବ। ମାନେ ଅନ୍ଧବିଶ୍ୱାସ ଏବେ ନେଇ ନା, କିନ୍ତୁ ସେ ଅନ୍ଧବିଶ୍ୱାସ ଉପରେ ଚାଲତେ ଚାଲତେ ଚାଲିଛି, ହେଲା। ହଁ, କହବା ନା, ଚୋର ମୁଖ ବଡ଼ ଟାଣ। ଆମର ଘରେ ବି ଗଲା ଯେ ଆଜ୍ଞା, 10 ଦିନ ପିଛେ ଏକ ନମ୍ବର କରିଛି। 20 ଦିନ କେତେ ଆମର ଘରେ ନେ ଏ ମାମୁ, ଏ ନନା ବୋଲି କରି ଗୁଟେ ଠାନେ ଶୋଇଥିଲୁ। ସେ ତାର ନନା ଠାନେ ମାସିକିଆ ଲାଗେ, ତାର ନନା ଠାନେ ଶୋଇଲାକେ ଭିତର ବାଟ ଟ୍ୟାପ୍ ଦେଇକରି, ଇ ବହନିଆ ବି ଟ୍ୟାପ୍ ଦଉକିନି ଆଜ୍ଞା। ସେ ଟ୍ୟାପ୍‌କେ କେନ୍ତା କରି ନଟ୍ ନା ଖୋଲି କରି ପଲି ଆସଲା ଇ। ଆରୁ ଆମର ବଡ଼ ଘର ଫୋନ୍‌କେ ଫୋନ୍ କରି କରି ଆସିଛେ। ନମ୍ବର ଘୋଷିଛେ ତାର ମୁଖେ। ଦୁଆରକେ ଏକ ନିକଲା। ହଁ। ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସିଲା। ଆର୍ ସେ ଟ୍ୟାପ୍ ଦ୍ୱାରା ଇ ସକାଳ ପାଲା ନା 4 ବାଜଲା ନା, ଏବେ ଆର୍ ଚେକ୍ କରି ଦିମୁ ତା। ମୁଇଁ ତ 12 ବଜେ ଶୋଇଛେଁ ବୋଲଛେ। କେଡ଼େ ଜଲଦି ମୋକେ ଡୋଗି, ଶୋଇଲା ଉପରେ ଡୋଗି ଦିକେ ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦେସି ନା, ମୁଇଁ ବି ପଲାବି ନା, ମୋର ଦୁଇ ଚାରିଟା ଫୋନ ଆସଲା ନା। ଯେ ମା ଗୋଟେ କଥା, ତୁଇ ଯାର କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ବର୍ବାଦ ହେବାଟା ପକ୍କା। ହଁ, ତ ତୁଇ ବୋଲୁଛୁ, ମୁଇଁ ତାର କାଜେ ଏକା ଯିମି ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ ଚିନ୍ତା କର, ଆମେ ଖୁବ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ ଆମେ, ମୋର୍ କଥା କହୁଛେ, ତାଙ୍କର କଥା ବି କହୁଛେ, ତାଙ୍କର କଥା ବି କହୁଛେ, ଇ ସବୁ ଲୋକ ତ ତୁମେ ସିନା ଦୁଇ ପଦ ଆମେ ଏମିତି ମଜାକିଆ କଥା ହେମୁ। ତାହା ବୋଲିକରି ଆମେ ଗୋଟେ ଲୋକ ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛେ। ବାବା, ଯେହେତୁ ଜଘନ୍ୟ ଅପରାଧ, ଆମେ ଯେହେତୁ ଅପରାଧ। ଟୁକିଲ ପିଲା ପେନୁ, ଟୁକିଲ ପିଲାକେ ଆମେ ଦି ସାରନୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ, ମୁଇଁ ମୁହେଁ ନାଇଁ ସୁନା, ମୁଇଁ ଭଲ୍, ମୁଇଁ ଦେ କେନ୍ଟା ହେଲେ ଯେ, ମୁଇଁ ଇ ଦେ କେନ୍ଟା ହେଲେ ଛିଉଛେ କି ଗାଗରେ କି ମୁଡ଼େ କି ମୁଇଁ ଯତନିଛେ ଯେ ମୁଇଁ ଏନ୍ତି କାମ କରବାର୍ ନି ବାପା, ତୁଇ ହେନ୍ତି ଲାଇନ୍ କେ ଯିବାର୍ ନି ବାପା। ସେ ଭାଷା ମାନେ ନାଇଁ ବାହାର କରୁନା। ଇ ପଲିଗଲା କେ ଟେନସନ କରି ଇ କଥା କହୁଛେ ବାବା, ନାଇଁ କଥା ନାଇଁ କହୁଛେ। ଆମର ଘରେ। ସେ ଦୁସରା ଘରକେ ଦି ଖବର। ଇହାଦେ କଥା କାଣା ହେଇଛେ, ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ ବଇନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଁ ଭୋକ ଆଉଛ ରେ ବାବା, ବାବା, ମୁଇଁ ତ ବେଣ୍ଡିଆ ସେ ବାବା। ମୁଇଁ ବୋଲୁଛେ, 80 ପୁରି ନେଲେ ବି ତୋକେ ନେବି, ଆର୍ ଛାଲ କେ ଛୁଲାବି, ମୋର୍ ଘରେ ରଖବି, ଆର୍ ଶିକଲ ଦି କରି ରଖବି, ଆର୍ ନାଇଁ ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ। ହଁ। ଆଚ୍ଛା, ଆପଣକେ ଆଉ ଗୋଟେ କଥା କହିବି। ସତ୍ କଥା କହୁଛନ୍। ଥାଅ, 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 ଥାଅ। କେଁ ବୋଲୁଛୁ? କିନବାର୍ ନାଇଁ ଯିବୁ ନା? ଏବେ ସେ ଘରକେ ନାଇଁ ଯିବୁ ନା? ସେ ଘର ତ ରଖମୁ ବୋଲଛୁ। ବାବା, ଗୋଟେ କଥା କହିଦେସି। ଇଟା ମା ଜାନୁଛେ, ବୁଆ ଜାନୁଛେ, ସବୁ ଜାନୁଛେ। ତୁଇ ତ ଯେନ୍ଟା ହେବା କଥା ହେଇଗଲୁ। ଆଚ୍ଛା, ଇ ପିଲା କାଜେ ଗଲୁ ବି ତାର ସାଙ୍ଗେ ସମ୍ପର୍କ ରଖଲୁ? ରଖଲୁ କି ନି? ଏବେ ତମର ଦୁଇ ଲୋକ ଶୁଆବାସ ନି ହେଲା କେଁ? କେନ୍ତା ନି ହେବା? ହେଇଛେ। ନାଇଁ, ଥାଉନ୍, ଥାଉନ୍, ତାକେ ପଚରୁଛୁ। ବାପା, ସେ କଥା ସେ ଜାଣବା, ସେ ଝିଅ ଜାଣବା। ଆଚ୍ଛା, ଏବେ ଯଦି ତୋକେ ସେ ବାବା ଯଦି, ମୋର୍ କଥା ଆପଣ ମାନେ ନାଇଁ ବୁଝବା। ଏବେ ଇ ଘର ଘରକେ ଯାଇଛେ। ହେ ଯେ ଗୋ। ହେ ଯୋ। ଭୁଲ ତାର ଅଛେ ବାଡ଼େ। ତମର ଭୁଲ ଅଛେ actually। ତମର ଭୁଲ ଅଛେ, ହେଲା। ମୁଇଁ ହେନ୍ତି କାମ ନି କରେ ଖାଲି, ଲେକିନ ମୁଇଁ ତାର ଯତ୍ନେ ଚାହିଁଛେ, ସେଥିର ସେବା କରିଛେ ବୋଲି କରି କହିଛେ। ମା, ତୁଇ ଖୋଲା କଥା କହୁଛେ ତ, ତୁଇ ଖୋଲା କଥା କହୁଛେ। କହବାଟା ଭଲ ନି ସେ, ସମଝଦାର ବାଲା କେ इशारे में काफी। ନାନୀ କହିଦେଲା ତୋକେ ଯେ ମୁଇଁ ଭଲ ପାଉଛେ ବାବାକେ, ବାବା କାଜେ ମୁଇଁ ଯିବି। ନାନୀ ନି କହିବା। ଏବେ ମା କେ କହିଦେଲି ବୋଲଛନ୍ ଯେ। ବାବା କହିଲା ବୋଲଛନ୍। ନାଇଁ, ନାଇଁ, ନାଇଁ। ଏବେ ଜଷ୍ଟ କହୁଛେ ଝିଅ। ମା କେ କହିଦେଲି ବୋଲି। ତୋକେ ଲିଆ ପିଟା ଦେ, ତୁଇ ଲିଆ ପିଟା କେ ଦେଖିଲୁ, 50,000 ମୋର୍ ଖର୍ଚ୍ଚା ହେଇଗଲା। ମତେ ବାବା ଲାଗି ଭିଆ ହେବି ବୋଲି ନି କହି ବାପା। ମକେ ତାର ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରି। ମା, ଶୁଣି ଯା, ଶୁଣି ଯା, ବାପା। ଆକ୍ଚୁଆଲି ବାବାଜୀ ପାଇଁ ତୋର ଇଚ୍ଛା ଅଛି ତ ନୁ? ହଁ। କଣ ହେଲା? କାଇଁ ମିଛ କଥା କହୁଛୁ ମା ଧର୍ମ ସଭାରେ? ସେ ମୁଇଁ ବାବାଜୀ ହେବି ଆର୍ ମାତାଜୀ ହେବି, ମୁଇଁ ବାବା ଲାଗି ବି ଯିବି ବୋଲି କରି। ନାଇଁ, ନାଇଁ, ମିଛ କଥା। ଆଚ୍ଛା, ମାତାଜୀ, ଆଚ୍ଛା, ମାତାଜୀ ବେଲେ କେନ୍ଟା ଆର୍ ବାବାଜୀ ବେଲେ କେନ୍ଟା କହି ଦେଖ ତ। ବାବାଜୀର ମାତାଜୀ ହେସି। କଣ? ମନୁଷ ଲୋକ ହେଲେ, ଶୁନ, ମନୁଷ ଲୋକ ହେଲେ ବାବାଜୀ ବୋଲସନ୍, ଆର୍ ହେଲେ ମାତାଜୀ କହେସନ୍। ମା ସବୁ ଜାନଲା, ତାକେ ପ୍ରଶ୍ରୟ ନାଇଁ ଦେବା କଥା। ନାଇଁ, ନାଇଁ ଆଜ୍ଞା, ତାର ଆଚ୍ଛା, ତୁ କହିବା କଥା ଯେ ମା, ସେ ଗୋଟେ ଯୋଗୀ ଲୋକ, ତୋତେ କାହିଁକି ସେ ମୁଣ୍ଡିଆ ମାରବ? ସେ ଦୋଷୀ ବ୍ୟକ୍ତି ବୋଲି ତୋତେ ମୁଣ୍ଡିଆ ମାରଲା। ହଁ। ଆଚ୍ଛା, ସେଥି ସମୟରେ ତୋର ବୟୋଜ୍ୟେଷ୍ଠ ଯେନ୍ ଲୋକ ଅଛନ୍, ତାର ବାପା ନିଜେ ଅଛେ ଆଜ୍ଞା। ସେ ବାପାକୁ କହିବା କଥା, ସାଙ୍ଗେ ସାଙ୍ଗେ ମାନେ ରାତିରେ ଡାକି କରି ସାଙ୍ଗେ ସାଙ୍ଗେ ମାନେ ବୟୋଜ୍ୟେଷ୍ଠ ଲୋକ ଗୋଟେ ଅଛନ୍, ସେ ଝିଅର ଅଜା ଅଛନ୍, ତା ଝିଅର ଅଜା। ହଁ, ସେ ବାପାକୁ କହିବା କଥା, ସେ ବୁଦ୍ଧିଜୀବୀ ଲୋକ, ବୟସ୍କ ଲୋକ, କାହିଁକି କହିଲୁନି? ମୋର୍ ଝିଅ ସେ ବାବା ଏନ୍ତା ଏନ୍ତା କହୁଛେ ବୋଲିକରି ମନକେ ସାମନେ ନି ଉଠେ ହେଲା। ପଡ଼ାର ଲୋକ କହିଲେ ତ ଆମର ଭଗବାନ ହେ, ଆମର ଭଗବାନ ହେ ବେଲେ ତ ଆମର ପଡ଼ାର ଲୋକ ମାନେ କହୁଛନ୍। ବାପା। ଯେ ସାଧୁ ଲୋକ ଗୋଟେ ଛାଡ଼, ସେ ଏତିକି କଥା ସେ କହିଦେଲା। ତା ଆମର ବି ଏତା ବି ଭୁଲ ହେଲା ଯେ, ଇ କାଣା ଲାଗି ସେ ଘର ଆସଲା ବେଲେ କନ୍ୟା କରିଦେଲା। ତାର ଭାଇ ନିଜର ତାର ନିଜର ଭାଇ ଲାଗି ବି କନ୍ୟା ସୁନା ଛନି ଘିନି ଦେଲା, ମାଙ୍ଗି ଦେଲା, ତାପରେ ଖର୍ଚ୍ଚ କରି, ଯିଏ ବି ଖର୍ଚ୍ଚ କରିଦଉ, ଏ ଟୁକେଲ କେ ଦବକା ଖେଲୁ, ଖର୍ଚ୍ଚ ବି କରିଦଉ। କେ ଯେ ଦବକା ଖେଲୁଥିଲା। ସେ ଖେଲ ଖେଲି ଦିଏ ନା। ସେ ଖେଲ ଖେଲୋ କି ଯିଏ ବି ଖେଲୋ, ହେଟା ଆମେ ନି ଜାନୁ। ହଁ। ହେଟା ଭଗବାନ ଜାନବା। ଆମେ ଭଗବାନ କେତେ ବାଟ ମକେ ଘିଚିଛେ, ଛଲ୍ ଘିଚିଛେ। ବାରଦ୍ୱାର ଲୋକ ବି ଜାନୁଛେ। ଆମେ ବାରଦ୍ୱାର ଲୋକ ବି ମୁଇଁ ତ କହୁଛେଁ, ଶୁନ ତ, ଗୋଟେ ଯେ ଏବେ କାହାକେ ନିନ୍ଦା କରୁଛ? ବାରଦାର ଲଗେଇଲେ ତ ସେ ଲୋକ କହିଲା। ଶୁଣ। ମୁଇଁ କହି ଆନଛେ, ଯେନ୍ଟା ମୁଇଁ ଶୁନିଛେ ସେଟା। ହଁ, କହ, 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 କହ। ସେ ବେଲେ ନା, ଇ ହେଲା ଯେ ସେ ବେଲେ ବିହା ହେସି। ଆଚ୍ଛା, ଶୁଣନ୍ତୁ, ଶୁଣ, ଧର୍ମ ସଭାରେ ମୁଇଁ ନାଁ ନି ଧରବେ କାହିଁକି କହୁଛ? ସେ ରାମ କି ଶ୍ୟାମ କି ଗୋବିନ୍ଦ, ସତ୍ୟର ଜୟ, ପାପର କ୍ଷୟ ବାପା। ତମ ନାଁ ଧରବା କଥା ନା, ବୟୋଜ୍ୟେଷ୍ଠ ଲୋକମାନେ ଅଛନ୍ତି ଗାଁର। କାଇଁ ଭୟ କରୁଛ? କାହାକୁ ଭୟ କରୁଛ ତମେ? ନି ଧରବା ଯେ କହି ଆନୁଥିଲି ବାପା, ଫାଷ୍ଟରଟା ଲାଷ୍ଟ ପତେ କହି ଆନସୁ ବୋଲଛୁ। କେତେ କହବାର ନାଇଁ ଆଜ୍ଞା, ଆପଣମାନେ ଜାନିଛନ୍ ବାବା। ହବ, ହବ, ସବୁ ଲୋକ ଜାନି ଗଲୁ ନା, ଇ ଝିଅ। ଦେଖ, ତାକର ବାବାର ମଶା କାଜେ, ବାବାର ମଶା କାଜେ ମାଙ୍ଗି ରହିଲେ ଯେ କେନ୍ ଯେ ସେମାନେ ନେବି ବୋଲି ହାମି ପଡି ରହିଲେ, ବିହା କରିଦେବି ବୋଲି। ଟିକେ ଛାଡିକି ମୁଁ କଥା ହଉଛେ। ହେଁ? ମା, ସେ ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲଛେ, ସେ ମା ଯାହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ଦୁଖୀ ହଉଛନ୍ ସବୁ। ବୁଝିଲ? ତେଣୁକରି ମୁଁ ଶୁଣଲି ଆର୍ ଆସଲି। ଏଇଟା ଝିଅକେ ମୁଇଁ ଗୋଟେ ଉଚନାନେ ଶୋଇ ରହେଲା ଝିଅକେ, ଖଟେ ଦୁଇ ଲୋକ ଦୁଇ ମାଝି ଗୋଟେ ଠାନେ ଶୋଇଥିନୁ। ମୁଇଁ ଭାବନାକେ ଦେଖିଲି ଆରେ ବାପା। ରାତି 11 ବଜେ କାହିଁକି ଝିଅକେ ଡାକଲା ଆରି ଲାଇଟ୍ ଲିମା ବଲିକରି କହୁଛନ୍ ବଲିକରି ମୋକେ ଚେତ୍ ସମିଗଲା ବାପା। ଚେତ୍ ସମିଗଲା କେ ନାନୀ, ମୁଇଁ ଢୁଙ୍ଗ ଢାଙ୍ଗ କରିଦେଲା କେ ନାନୀ ଗୋଟେ ବକରା ନୁ କପାଟ ଫପାଟ କିଛି ନି ଲାଗଲା ବାପା, ଏବେ ବି ନି ଲାଗଲା ନା କପାଟ। ଯେ ସେ କପାଟ ନି ଲାଗଲା ବି ପରଦା ଅଛି ଯେ ଡାବି ଦେଇକରି ସେ ଝିଅକେ ଡାକିଥିଲା ଯେ ବାପା, ସେ ଝିଅ ମୁଇଁ ମୋର୍ ସବାତ ପେଲା କେ ଝିଅ ବାହାରି ହେଲା। ଯେ କାହିଁକି ନାନୀ ବାବା ଡାକନେ ଗା ତୁକେ ରାତି ନେ ଯେ ମୋକେ ଡାକିଦେଲେ ମୁଇଁ ଦିରେ ତିକିନି ମାତା ହେଇ କରି ଯେ ସେମାନେ ପେନ୍ ଦିରେଲେ ବି ପିରେ ତେ ତୁକେ କେନ୍ତା କରି ଡାକନେ? ଏଡ଼େ ବଡ଼ ଭଗବାନ ଲୋକ, ଏଡ଼େ ବଡ଼ ମହାପୁରୁ ବଲିକରି, ଗୁରୁ ବଲିକରି ମାନୁଛ। 16 ବର୍ଷ ହେଲା ବାପା, ଇ ହାତ ନକସାନ ହେଲା ଯେ, ଇ ହାତ ଗଦି ହେଲା ବଲିକରି ମୁଇଁ ଗୁରୁ ବଲିକରି ମାନୁଛେ। କାଣସରର ବାପା ଲୋକେ ମୁଇଁ ଆଗଲି ଜିରେଲି, ଇ ବାପା ଚାଲା ହେଇଥିନି। ଚାଲା ହିରେ ନାଇଁ ଯେ ବାପା, କାଣସରର ବାପା ଲୋକେ ମୁଇଁ ଯା ଆସ ଧୁରିଆ ଯେ ନି ଝି ପାରି ବଲିକରି, ଇ ଗୁରୁକେ ମୁଇଁ ଧରି କରି ମୋର୍ ଘରେ ଘି ଜଲା ହଉ, ପନା ପେନ୍ ଟକା ହଉ, ଯେ କାରବାର ବି ମୁଇଁ କରୁଛେ। ମୁଇଁ ରାୟପୁର ନେ ଥିଲି 10 ବର୍ଷ। ଏଡ଼େ ଏଡ଼େ ଛୁଆକେ ମୁଇଁ ପୋଷି କରି, ମୁଇଁ ଗୋଟେ ଲୋକ 100 ଟଙ୍କା ଭୂତି କରି କରି ମୋର୍ ଛୁଆ ମାନକେ ତିନଟାକେ ପୋଷିରେଲି ମୁଇଁ। ଆର୍ ତାର୍ ବାପାକେ ପୋଷଲି, ରୋଟି ଖେଇ କରି, ସୁଗର ଓଷୋ ଖେଇ କରି, ଏବେ ତକ୍ ଓଷୋ ଖଉଛନ୍, ଆର୍ ରୋଟି ଖଉଛନ୍। ମୁଇଁ 100 ଟଙ୍କା ଭୂତି କରି କରି ମୋର୍ ପାଞ୍ଚ ପରିବାରକେ ପୋଷି କରି, ମୁଇଁ ଇ ପଛେ ନେ ବଡ଼ ବଡ଼ ହେଲା କେ ପଢ଼ା ଲେଖା କରବି ବୋଲି ମୁଇଁ ଇ ଦେଶକେ ଆନି କରି ହେଲାଟା 6 ବର୍ଷ ହଉଛି। ରାୟପୁରେ ଥିଲି ଆଗଲି, ବଗିଚା ନେ, ରାୟପୁରର ସହର। ଯେ ମୁଇଁ ପୁନି ବାପା ଏକ ମାସ ହେଇଗଲା ନା ଭିଆ ଦି କରି ଯେ ମୋର୍ ମାଇଣ୍ଡ ବି କାମ ନି ଦେବା। ଯେ ତମେ ହେନ୍ତି ତ ହେଲା, ହେ ଗୋ? ଯେ ବାପା, ଯେ ମୁଇଁ ନାଇଁ, ନାଇଁ, ଶୁଣ, ତମେ ତ ହେନ୍ତି ତ ହେଲା। ତମେ କାକାକେ ଜଣାଲ କି ନି ଜଣେଇ ନା? ତମର ଯେନ୍ ପରିବାର ଭିତରେ। ମୁଇଁ ହେ ବାବା। ଯେ ହେତ୍କି ତ ବେଲ୍ ଯେ ମୁଇଁ ନି ଜଣେଇ ନା ବାପା ଜଣାବାଟା ଯେ ମୁଇଁ ଘରେ ଜାନଲୁ ମା ବାପା। ହେ କାକା। ଘରେ ମୁଇଁ ଜାନଲୁ ଯେ ଥବନ କଇସି ତା। ତାର୍ ପରେ ନିକେ ଶିବରାତ୍ରି ଖେଟଲା, 10-15 ଦିନ ହେଲା। ଶିବରାତ୍ରି ଖେଟଲା କି ମୁଇଁ ବାବାକେ ଏକା ଚମକାଲି ନା ହୋ, ଭିତରା ଭିତରି କଥା, ଝିଅର କଥା ବୋଲି କରି ମୁଇଁ ଲୋକକେ ନି କହି ନା ବାପା, ଇଟା ଗୁଟେ ମୋକେ କ୍ଷମା ମାଗିଦେବେ। ଯେ ମୁଇଁ ଚମକାଲି, ତମେ ଭଗବାନ ଭଲିଆ ଲୋକ୍ ହେ, ତମକେ ଭଗବାନ ବୋଲି ମାନୁଛେଁ, ଯେ ଝିଅକେ କାହିଁକି ଡାକଲ ଆର୍ ପାପ କାମ କଲ? ପାପ କାମ କରବାଟା ନି ସେ ବୋଲି ମୁଇଁ ଛିଲାର ନି ବଲିକରି ସେ ବାବା କହେଲେ। ମୁଇଁ ଡାକିଦେଲି ସୁନା, ମୁଇଁ ଛିଲାର ନି, ମୁଇଁ ଭଲ୍ ପେବି ବଲିକରି ମୋର୍ ଇଚ୍ଛା ଥିଲା। ଏନ୍ତି ବଲିକରି ବାବା କହେଲେ। କହେଲା କେ ବାପା, ହେ କାମକେ ଛାଡ଼ି ଦିଅ, ତମକେ ଜୁହାର କରୁଛେଁ, ଶରଣ କରୁଛେଁ, ଏକ୍ ଠାନୁ ଛାଡ଼ି ଦିଅ, ଛାଡ଼ି ଦିଅ ବଲିକରି ମୁଇଁ କହେଲି। ଛାଡ଼ି ଦିଅ ବଲିକରି, ହଁ, ମୁଇଁ ମାଫ ମାଗୁଛେଁ ମା ବଲି ମୋର୍ ପାଦ୍କେ ଧରିକରି ମୁଡ଼ିଆ ମାରଲେ। ମୁଇଁ ଆଜୁନ ହେନ୍ତା ହେଲେ ଏନ୍ତି କାମ ନି କରବାର୍ ମା, ମୁଇଁ ଏବେ ବି ନି ଛିଲାର୍, ଖାଲି ପେନ୍ ରଛେ ମାଗିଛେଁ ବଲିକରି ମୁଡ଼ିଆ ମାରଲେ। ହଁ, ମୁଇଁ ଆଜ୍ ଠାନୁ ତମକେ ମୁଇଁ ମାଫ କରୁଛେଁ, ହେନ୍ତା ହେଲେ ଇ କାମକେ ଛାଡ଼ିଦେବ ବାପା, ଆର୍ ତମକେ ମୁଇଁ ଗୁରୁ ବଲି ଫୁନି ମାନବି ବଲିକରି ମୁଇଁ କହେଲି ଯେ ସେ ହଁ କଲା। ହଁ କଲା କେ ବାପା, ଶିବରାତ୍ରି ଖେଟଲା କେ ତ, ଶିବରାତ୍ରି ଖେଟଲା ଯେ ବାପା, ଶିବରାତ୍ରି ଖେଟଲା କେ ତ ସେମାନେ ଫୋନ୍ ଫାନ୍ ନେ କହେନେ ଜୁନୁଙ୍ଗା ଗାଦି ଗନେ, ଜୁନୁଙ୍ଗା ଗାଦିର ପରସାଦ ଆନନେ, ଆର୍ ବାଣ୍ଟି ବାଣ୍ଟି ଦେବ ବଲିକରି ଫୁନି ଆମର୍ ଘରକେ ଠାଟ୍ ଠାଟ୍ ସମନେ ନା। ସମି କରି ଗନେ ଯେ ତ ବାପା, ଆମର୍ ଘରେ ଯେ ଜିନିଷ୍ ବି ରଖନ୍ କି ଯେ ବି କରନ୍ ଯେ ଶିବ ମନ୍ଦିରକେ ନଡ଼ିଆ ଶତକ, ଇ ନାନୀକେ ଲୋକ୍ ନି ଆସବାର୍ ବଲିକରି ମୁଇଁ ଶତକ ଗୋଟେ କରିଦିଅ ବେଲି। ନଡ଼ିଆ ଗୋଟେକେ ସତ୍ କରିଦେନେ, ବନ୍ଧୁ କୁଟୁମ୍ ନି ଆସବା, ସତ୍ ଗୋଟେ କରିଦିଅ, ଯେ ସେ ସତ୍ ନେ ଲୋକ୍ ବାକ୍ ଉତରମେ ବଲିକରି କହେଲି। ଇ ନଡ଼ିଆ ଉତରି ଦେଲା କେ ସତ୍ ବାପା, ଚାର୍ ଖନ୍ ପାଞ୍ଚ ଖନ୍ ଗାଁର ଲୋକ୍ ବନ୍ଧୁ କୁଟୁମ୍ ଉତରନେ। ଉତରବାଟା ଉତରନେ ଯେ କେନ୍ତି ନି ଶୁଭି, କେନ୍ତି ଶୁଭଲା, କେନ୍ତି କେନ୍ତା ହେଲା, କେନ୍ କୁଚର କଲା, ଇ କଥା ହେଇଗଲା। ପଛେ ମାଡ଼ିଦେଲି ନିଦି। ଯେ ତ ଶିବରାତ୍ରି ଯେନ୍ ଦିନେ ଯେ ସେଦିନେ ଡୁମେରଗୁଡାର ମନ୍ଦିରକେ ନଡ଼ିଆ ଧରଲା ଆର୍ ମୋର୍ ଝି ଗଲା। ମନ୍ଦିରକେ ଗଲା ଆର୍ ଫିରଲା ଯେ ତ ସକାଲ ନି ପିନା ଯେ ଦେବତା ଖେଲଲା ନା ଗୋ। ଝିଅ, ମୁଇଁ ଚଣ୍ଡୀ ଏ, ମୋକେ ମନ୍ଦିରର ଭୋଗ ଦେଲା, ମତେ ଚାନ୍ଦି କଲା, ଫଲନା କଲା, ବାର ଭୁରକୁଟି କଲା ନା ବାପା। ତ ଶିବରାତ୍ରି ନେ ଲଗିଦେଲା ମନ୍ଦିର ନେ, ଶିବ ମନ୍ଦିର ନେ, ଇ ଡୁମେରଗୁଡ଼ାର ମନ୍ଦିର କେ ଗଲା ମୋର୍ ଝି। ଗଲା ଯେ ତ ବାର ଭୁରକୁଟି କରି କରି ମୁଇଁ ତାକେ ଖେଲଲା ନା ବାପା। ଖେଲଲା ଯେ ତ ବୁଆ ମୋର୍ ବୁଦ୍ଧି, ବାବା ତ ଆସୁଛନ୍ ଏଡ଼େ ବଡ଼ ବାବା ଯେ ବାବା କେ ଧରବି ନା ତ ବଲବି ନା, ମୁଇଁ ଗୁରୁ କେ, ଯେନ୍ ଗୁରୁ କେ ଧରିଛେ ସେ ଗୁରୁ କେ ତ ବିଶ୍ୱାସ କରବି ନା। ଯେନ୍ ଗୁରୁ କେ ଧରିଛେ ସେ ଗୁରୁ କେ ବିଶ୍ୱାସ କରି କରି ମୁଇଁ ନାଇଁ ବାପା, ମନ୍ଦିର କେ ଗଲା ତମର ସତର୍କ କରା ଜିନିଷ। ସେ ଦାପ୍ତା ଖେଲି ଦେଲା। ଆଚ୍ଛା, ଇ ଭାଞ୍ଜି କେ ଯେନ୍ ପେନ୍ ମାରଲା ଯେ ସେଟା କେତେ ଦିନ ହେଲା ନା? ଆର୍ ତୋକେ ମାଫି ମାଗଲା ଯେ ସେଟା କେତେ ଦିନ ହେଲା ନା? ଆର୍ ଦୁସର ବାବା ନି କେ, ତାକେ ହେଟା ଛୋଟିଆ କଥା ହେ କେଁ? ଘରର ଇଜ୍ଜତ କେ କଲା ତ ସେ ବେଲେ ତମେ ସେ ବାବା କେ ଟ୍ରାନ୍ସଫର କରବାର ଥିଲା କି ନାଇଁ? ନି କରି ନା। କାଏଁ ଯେ ନି କରି? ଭୁଲ କାହାର ହେ? ବାବାର ଭୁଲ ହେ କେଁ? ତମେ ତ ଘରେ ତାକେ ରଖଲ ନା କେଁ? ତାକେ ଆମେ ଇନ୍ତି ସେ ମାଫ ମାଙ୍ଗଲା ବୋଲୁଛେ। କଥା ନାଇଁ ଜଣା ପଡୁଛି। ସବୁ ଦରବାର ଲାଗି ସାର୍, ଆମେ କାଫି ଆମେ ଡିସ୍କସ୍ କରବା ପାଇଁ। କରବା ବୋଲି ମୁଇଁ। ହଁ, ହେଲା ମା, ସେ କହିଦେଲା। ପଚାରବାର ଅଛି। ସେ କହିଦେଲା। ଆମେ ସମସ୍ତର ଲାଗି ଇସାର ମେ କାଫି ଖୁବ୍ କଥା ହେବାର ନାଇଁ ନା। ଆଚ୍ଛା, ଆର୍ ଗୁଟେ କଥା କହୁଛେ, ଇ ନାତନ କେ ନିକରି କେଁ ଯେ ଚୁରା ପାହାଡ଼, ଇ ପାହାଡ଼, ଚୁରା ପାହାଡ଼ ଦିନେ ଯାଇଥିଲୁ ମା? ବାବା ସାଙ୍ଗେ। ବାବା ସାଙ୍ଗେ ନି ଯେ, ମୁଇଁ ଗୁଟେ ଲୋକ ବୋଲେ, ମୁଇଁ ବାହା ନି ହେ ବୋଲି କରି, ଏଇ ଯେ ବାହା ଭାଙ୍ଗବା କରି ଯାଇଥିଲି। ସେନ ବାବା ବି ଆସିଥିଲେ କେଁ? ଆମେ ଶୁନବାରେ କହୁଛେ ଯେ। ନାଇଁ, ବାବା ନାଇଁ ଯାଇଥିଲେ, ବାବା ତ ଅଖନ କରିଥିଲା। ମାତର ମୁଇଁ ଦୁସରା ଲୋକ ସାଙ୍ଗେ ଗୁଟେ ଗଲି। ବାପା ସେଟା ଅର୍ଡର କରିଦେଇଥିଲା, ବାପା ସେ ତାକେ ନେବା ଲାଗି। ହଁ, ହେତ୍କି ବୁଝବାର ଥିଲା। ତ ଆଚ୍ଛା ମା, ଇ ଆଉ ଗୋଟେ, ଥାଉ ମା, ଆଉ ଗୋଟେ କଥା ପଚାରିସି ଯେ ଇ ତୋର ସଙ୍ଗେ ଦୁଷ୍କର୍ମ ଭଳିଆ କଲା କେଁ ବାବା? ବାବା? ବେଲେ ତୋର ସଙ୍ଗେ ବି ବାବା ମାନେ ଯେନ୍ କାମ ନାଇଁ କରବା କଥା, ହେନ୍ତି କାମ ବି କଲେ କି କେନ୍ତା ବୋଲଛେ? ଆମେ ତ ସେମାନେ ଭଲ ପାଇଛନ୍। ଖୁଲା କଥା କହୁଛେ। ହଁ, ହଁ, ସରଲା। ସେ ତାକେ ଭଲ ପାଇଛେ, ଖରାପ ସମ୍ପର୍କ ଆର କଲା କେ ବୋଲଛନ୍। ହଁ, କରିଛନ୍। ଠିକ୍ ନା? ଆଉ ଖୁବ୍ କଥା ତାଙ୍କେ ପଚରାବା କଥା ନାଇଁ ସେ। କାଁ ବୋଲଥିଲ ତା ଭଞ୍ଜା, ତମେ କାଁ ବୋଲଥିଲ? ହଁ? କାଁ ବୋଲଥିଲ? ନାଇଁ ସେ, ଏବେ ତ ତାଙ୍କର ବୁଆ ଏଇଟା। ହଁ, ଠିକ୍ ଅଛି। ଯେ ସେ ତ ଏତ୍କି କଥା କେ ତାଙ୍କର ଦୁଇ ମାଇ ଯିଏ, ମୁଇଁ ତ ଘଣ୍ଟା ନେ ଥିବା ଲୋକ୍। ହଏ। ସକାଳ କାଲେ ଖେତ୍କି ଯିବା, ବେଲି ବେଲା ଆଇବା ଲୋକ୍। ବାବା ଆକ୍ଚୁଆଲି ରନ୍ଧା ବଢା କରିଦିଅ, ଦିଅ। ଆର୍ ମୁଇଁ ଆଇଲା ବେଲେ ତ, ହଁ, ବାବା ଏବେ ଗୋଟେ ଆସିଛନ୍। ତ ବାବା କେ ଏବେ ଆମର କୋଠରୀ ଗୋଟେ ସାଫ୍ କରିଦିଅ ବେଲେ ମୁଇଁ ସାଫ୍ କରିଦିଏ। ହଁ। ଗୁରୁ ବାବା ବୋଲି। ହଏ। ମୁଇଁ କୋଠରୀ ସାଫ୍ କରିଦେବା। ଟ୍ୟାପ୍ ନେଇକି ଭଲ ନାଇଁ। ହାଁ? ତ ଗୋଟେ ଝିଅକେ ଲଢ଼ବାଟା ଯେ ତୁଇ ବାବୁ ମାନକେ ଦୁଇଟା ମୁଇଁ ବାବୁ ମାନେ ବି ଲଢ଼ବ। ବାବୁ ମାନେ ବି ଲଢ଼ି ଦିଅ। ଲଢ଼ି ଦିଅ। ଯେ ସବୁବେଲେ କେଁ ଯେ ମୋର୍ ଝିକେ ଡାକୁଛନ୍ ସବୁବେଲେ, ନି ଝିକେ ନି ଡାକବାର କଥା, ଆର୍ ଟୁକିଲ ଲୋକ ସାଙ୍ଗେ ବାବା ସେ ଗୋଟେ ସାଧୁ ଗୋଟେ ହେଇକରି ନି ଛି ହେବାର କଥା। ବେଲେ ଏଇ ମତେ ଛି ହେଇଛନ୍ ନା ଯେ ତ ସବୁବେଲେ ସେ ମାନେ ଲଢ଼ିବି ତ ଗୁରୁ ସାଧୁ। ଦୁସରା ଟୁକିଲ ମାନକେ ଫୁନି ହଉ, ଛାଡ଼, ଜୀବନ କଥା ଆଲୋଚନା, ଖୁବ୍ ଆଲୋଚନା। ତ ଆପଣ ବାପା ରୁହନ୍ତୁ, ହେଲା। ତ ଝିଅ, ଏବେ ତୋର ଅଭିଯୋଗଟା କଣ ମା? ମୁଁ କୌଣସି ପିଲା କାଜେ ନାଇଁ ଜାନେ। ବାବାଜୀ ପାଇଁ ଯିବୁ? ହଁ। ହେଁ? ଆଚ୍ଛା। ପୁରା ସତ୍ୟ ଯିବୁ? ହଁ। ଆଗ ଭବିଷ୍ୟତ ବର୍ତ୍ତମାନ ସବୁ ଚିନ୍ତା କର ବାପା। ଏଇଟା ବହୁତ, ଏଇଟା ଧର୍ମ ହାନି କଥା। ସନ୍ନ୍ୟାସୀ ବାବା ହିଁ କରେ। ଥାଉ, ଥାଉ, ତମ, ଏବେ ଗୋଟେ ସେମାନେ ପାଳନ କରିସାରିଛନ୍, କାହା ପାଇଁ ଯିବାକୁ ଇଚ୍ଛା ନାଇଁ। ଆଚ୍ଛା, ତୁ ଯଦି ତାଙ୍କର ପାଇଁ ଯଦି ଯିବା ପାଇଁ ଯଦି ମାନେ ଇଚ୍ଛା ଥିଲା ଧନ, ଆଚ୍ଛା, ମା ବାପାକେ ବର୍ତ୍ତମାନ କାହିଁକି ତୁ ଧନ ବୁଢୀ ଲିଟି ବୁଢୀ ନିର୍ବାହ ହଉଥିଲୁ? ବାପା ରୁହନ୍ତୁ, ମୁଁ ସେ ଝିଅକୁ ପ୍ରଶ୍ନ କରୁଛି, ଏପରି ଯଦି ତୋର ଶାରୀରିକ ସମ୍ପର୍କ ଯଦି ବାବା ସଙ୍ଗେ ଯଦି ଥିଲା, ବାବା ଗୋଟେ ମାନେ ଭିକ୍ଷାକାରୀ ଲୋକ, ଆମେ ଦାଣ୍ଡରେ ମାନେ ବସିକି ଗୋଟେ ଧର୍ମଦାତାକେ ଡାକି ମା ଭିକ୍ଷା ଟିକେ ଦେ ବୋଲି ବସିକି ଖାଇକି ତାର ମଙ୍ଗଳ କାମନା ଯିବା ମାନେ କରିକି ଯିବା ଲୋକ। ହେଁ? ତୋର କଣ ମାନେ ଆତ୍ମୀୟ ଲୋକ କି ବାବା ଯେ ତୁ ତାଙ୍କୁ ଘରେ ପୁରେଇଲୁ ଆର୍ ମାନେ ତାଙ୍କୁ ପାଦ ଘଷୁଥିଲୁ? ତ ଏବେ ଯେନ୍ ଆଜ୍ଞା ଘରକେ ତୁଇ ଯାଇଥିଲୁ ମା, ଯେନ୍ ଆମର ଯେ ଲୋକ୍ ଘରକେ ତୁଇ ଲିଟିଗୁଡ଼ା। ଲିଟିଗୁଡ଼ା। ତୋର ମା ତ ତୁ କହିଦେବାର ଥିଲା ମା ବାପାକେ ଯେ ବାପା, ମୁଁ ଟୋଟାଲ ବିବାହ ହୁଏ ନାଇଁ ସେ ପିଲା ପାଇଁ, ତମେ ମୋର ପାଇଁ ଧନ ଖର୍ଚ୍ଚ କର ନାଇଁ, ମତେ ଅନ୍ୟ ବିବାହ ନ କର, ମତେ ତାଙ୍କୁ ଡାକି କରି ଦିଅ ବୋଲି କହିଥାନ୍ତୁ ବାପା। ନାଇଁ, ନାଇଁ ଆଜ୍ଞା, ଇନୁ ମୁଇଁ ବୁଝିଗଲି ନା ଆଜ୍ଞା। ମୁଇଁ ତ ଏମିତି କଥା ମନକେ କିଛି ନାଇଁ, ଚାଲ ଯାଇଥିଲି ଦେଖେ ରାତି। ଆର୍ ପଛେ ଗଲି ବାହାଘର, ଗୋଟେ କଥା କହିଦିସି ନା ବାବୁ। ଇ ଯାଇଥିଲା ଯେ ସେ ଇ ଯେନ୍ ଲିଟିଗୁଡ଼ାର ଲୋକ, ସେ ବନ୍ଧୁ ଯେନ୍ ମାଗିଥିଲେ, ସେ ବନ୍ଧୁ ଘର ଥି ବିଭ୍ରାଟ ହେଇଯିବ ବୋଲିକରି ସେ ଯାଇକରି ସେନ ପାଲ ପଡିଥିଲା। ମୁଇଁ ଯାଇ, ଏ କଥା ଆପଣ ମାନେ ବାପା, ହଁ, ବୁଝିଲି, ବୁଝିଲି। ତ ଆପଣ ମାନେ ଚିନ୍ତା କରୁନ୍ ଏବେ ଯେ ତାର ଆଇଡିଓଲୋଜି କାଣା ଅଛେ, ସେ ଏବେ ଭାବୁଛେ ଯେ ନିକେ ମୁଇଁ ସେ ଲିଟି ଗୁଡାକେ ନେଇ ଯିମି, ଆଉ ସେ ବାବା ପାଖେ ଯିମି। ସରଲା। ଏକ, ଦୁଇ ନମ୍ବରରେ ଯେନ୍ ଲିଟି ଗୁଡାର ବନ୍ଧୁ ଯେନ୍ ଖର୍ଚ୍ଚା ବିର୍ଚା କରିଛି, କାଣା କରବୁ ତୁଇ କହ? ପଇସା ଭର। ସେ ତ ନାଇଁ ଛାଡ଼ଲାର ନା। ହୟ, ସେ ତ ନାଇଁ ଛାଡ଼େ। କି ଛାଡ଼ିଛେ? ତୁ ବ୍ୟକ୍ତିଗତ କହିବୁ, କିନ୍ତୁ ଆଇନକୁ ଜିଣି ପାରିବୁ ନାଇଁ ମା।